ଜୁହାର୍, ଜୟ ମା ସମଲେଇ। ମୁଇଁ ଗୁଟେ ବଢ଼ିଆ କଥାନୀଟେ କହେବାର୍ ଲାଗି ଚାହୁଁଛେ, ପୁରାଣ ଯୁଗର୍ କଥାନୀ, ବନ୍ଧୁତାକେ ନେଇକରି। ଆପଣମାନେ ତ ଜାନିଛନ୍ ଶ୍ରୀକୃଷ୍ଣ ଆଉ ସୁଦାମର କଥାନୀ। ଆଉ ଆମେମାନେ ଯେନ୍ଟା ଜାନିଛୁଁ, ସେଟା ହିଁ ଜାନିଛୁଁ। ହେଲେ ଗୁଟେ ଗହିର୍ କଥାନୀଟେ ଅଛେ, କିହେ ବି ନି ଜାନି। ମୁଇଁ ସେଟା ଆଏଜ୍କା କହେମି, ଆପଣମାନେ ଶୁନ୍ବେ। ପୁରାଣ ଯୁଗର୍ କଥାନୀ ଏ। ଆଉ ଗୁଟେ ବନ୍ଧୁ ବନ୍ଧୁର୍ ଲାଗି କେତେ ତ୍ୟାଗ୍ କରିପାର୍ସି, ଜ୍ୱଲନ୍ତ ଉଦାହରଣ ଏ ଇ କଥାନୀଟା। ସୁଦାମ କାଁ ହେଲେ ଦରିଦ୍ର ହେଲେ? କଥାନୀର୍ ଅଂଶ ବିଶେଷ ହେଲା, ସୁଦାମ କାଁ ହେଲେ ଯେ ଦରିଦ୍ର ହେଲେ? ଦିନେକର୍ କଥା, ଯେତେବେଲେ ଶାନ୍ତିମୁନି ପଣ୍ଡା ଘରେ ପଢ଼ୁଥିଲେ, ସୁଦାମ ଓ ଶ୍ରୀକୃଷ୍ଣ ଓ ଅନ୍ୟ ସଖାମାନେ ସମସ୍ତେ ଯେତେବେଲେ ପଢ଼ୁଥିଲେ, ସେତେବେଲେ କିଛି ଗୋଟେ କାରଣରୁ ଶ୍ରୀକୃଷ୍ଣ ଅନୁପସ୍ଥିତ ଥିଲେ। ଯେତେବେଲେ ସବୁ ଛୁଆମାନେ ଖାଉଥିଲେ, ସବୁ ଶିଷ୍ୟମାନେ ଖାଉଥିଲେ, ଆଉ ସେ ଖାଦ୍ୟ ଖାଇନି ପାରିଲେ ଓ ତାକର୍ ଖାଦ୍ୟଟା ରହିଥିଲା ପାକଶାଲାରେ। ସେତେବେଲେ ଗୁରୁମା ଶ୍ରୀକୃଷ୍ଣକେ ଜଗିଥାନ୍, ଏଲେ ଇ ତାର୍ ଖାଦ୍ୟ ମୁଇଁ ଖୁଆମି ବୋଲିକରି। ସବୁ ଶିଷ୍ୟ ତ ଖାଇସାଇଲେ, ଖାଲି ଶ୍ରୀକୃଷ୍ଣ ଗୁଟେ ନି ଖାଏବାର୍ ତେ ତାକର୍ ଖାଦ୍ୟ ଅଛେ ଆଉ ମୁଇଁ ଖୁଆମି ବୋଲିକି ଜଗିଥାନ୍। ସେ ସମୟରେ ଗୁଟେ ବ୍ରାହ୍ମଣଟେ ଆଇଲେ ଭିକ୍ଷା ମାଗି। ସେ ବ୍ରାହ୍ମଣଙ୍କର ଗୁଟେ ନିୟମଟେ ଥିଲା ଯେ ସେ 5ଟା ଘର୍ ଖାଲି ବୁଲବେ, ଯାହା ପାଇବେ ନେବେ, ଆଉ ଯଦି ନି ପାଇବେ ବେଲେ ଦିନ ସାରା ଭୁକେ ପଛେ ରହେବେ। ଆଉ ଅନ୍ୟ ଘରକେ ସେ ନି ଯାନ୍, ଅନ୍ୟ ଦ୍ୱାରକେ ସେ ନି ଯାନ୍, 5ରୁ 6 ନମ୍ବର ଦ୍ୱାରକେ ସେ ନି ଯାନ୍। ତାପରେ ସେ ବ୍ରାହ୍ମଣଟା ଆଇଲେ, ସେଟା 5 ନମ୍ବର ଥିଲା। ବାକି ଚାରିଟା ଘରୁ ସେ କିଛି ନି ପେଇଥି, ନିରାଶ ହେଇକରି ଫିରିଥିଲେ। ଆଉ ଯେତେବେଲେ ଶାନ୍ତିମୁନି ପଣ୍ଡାଙ୍କର ଆଶ୍ରମକେ ଗଲେ ସେ ବ୍ରାହ୍ମଣ, ଆଉ ମତେ କିଛି ଦିଅ ଖାଏବାର୍ ଲାଗି ବୋଇଲେ, ମା ଗୁରୁମା ବୋଇଲେ ଯେ କିଛି ବି ନିନ, ଆଉ ସବେ ଖାଇଦେଲୁନ ଆମେ, କିଛି ବି ନିନ ବୋଲକରି ସେ ମିଛ କହିଲେ। ବେଲେ ଗୁଟେ ମା'ର ହୃଦୟ, ନିଜର୍ ଛୁଆ ଖାଏବା ବୋଲକରି ସେ କିଛି ବି କରିପାରେ। ଗୁଟେ ମା ଗୁଟେ ଛୁଆର୍ ଲାଗି କିଛି ବି କରିପାରେ। ଗୁରୁମା ବି ଗୁଟେ ମା'ର୍ ହୃଦୟର ଥିଲେ। ବେଲେ ଶ୍ରୀକୃଷ୍ଣଙ୍କର୍ ଭାଗରଟା ସେ କେନ୍ତା କରି ଦେଇଦେବେ, ତାକର୍ ମନୋଭାବ ସେଟା ହେଲା। ଯଦି ମୋର୍ ଭାଗଟା ଥିଲେ ମୁଇଁ ଦେଇଥିତି, ଇଟା ତ ଶ୍ରୀକୃଷ୍ଣଙ୍କର୍ ଭାଗରଟେ। ଆଉ ସେ ବଣକେ ଯାଇଛେ କିଛି ଗୁଟେ କାମ୍ ଲାଗି। ଆଉ ବୋଇଲେ, ଆଉ ନେଇ କିଛି ବି ନିନ ବୋଇଲେ, କିଛି ବି ନିନ, କ୍ଷମା କରବେ ହେ ମହାଶୟ, କିଛି ବି ନିନ।